ଅଫରର ଫାଇଦା ଉଠେଇ ପାରବେ। ଇ ଦୁକାନଟା ଇ ଉପରେ ହିଁ ଅଛେ। ଇନୁ ଝିଅମାନଙ୍କର ସାମାନ ଓ ମା ମାନଙ୍କର ସାମାନ। ସମ୍ପୂର୍ଣ୍ଣ ଲେଡିଜ୍ ଗାର୍ମେଣ୍ଟରେ ସାବିତ୍ରୀ ସ୍ପେଶାଲର ଲାଗି ଅଫର ଚାଲିଛେ। ବଢ଼ିଆ କଲେକ୍ସନ ମାନେ କରିଛୁ। ଇଟା ପିନ୍ଧଲା ପରେ ନା ଫାଇନାଲ ଲୁକ୍‌ଟା ଦେଖ, ଏନ୍ତା ଦିଶବା। ଆପଣମାନଙ୍କୁ ସିକ୍ରେଟ ଜିନିଷଟେ ଦେଖେଇ ଦଉଛେଁ, ଯେନ୍ଟା କି ଇଆଡୁ ପଛାଡୁ ଧରିଛନ୍। ହ୍ୟାଲୋ, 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 କେନ୍ତା ଅଛନ୍ ଆପଣମାନେ? ନମସ୍କାର ସମସ୍ତଙ୍କୁ, welcome to this Pandey Vlogs। ତ ଫ୍ରେଣ୍ଡସ୍, ଇହାଦେ ମୁଇଁ ବାହାରିଛେଁ ନଗାଁ କେ ଯିବାର୍ ଲାଗି, ବେଲେ ଯେନ୍ଟା କି ସାବିତ୍ରୀ ବ୍ରତ ଲାଗି ନା ଗୁଟେ ଅଫରଟେ ଚାଲୁଛେ କପଡ଼ା ଦୁକାନ ନ। ତ ସେଟା ମୁଇଁ ଭାବିଲି କି ଆପଣମାନଙ୍କୁ ବି ଦେଖେଇଦେମି, ଯେହେତୁ ମୁଇଁ ଯାଉଛେଁ, ତ ଆପଣମାନଙ୍କୁ ଟିକେ ଦେଖେଇଦେମି, ଯେନ୍ଟା କି ଆପଣମାନେ ଅଫରର ଫାଇଦା ଉଠେଇ ପାରବେ। ତ ଚାଲ, ମୁଇଁ ରେଡି ହେଇଗଲି ନା, ତ ଯିମା ସେନ, ଡାଇରେକ୍ଟଲି ଆପଣମାନଙ୍କୁ ଦୁକାନ ନ ଦେଖଉଛେଁ କି କାଣା କାଣା ଅଫର ଚାଲିଛେ। ତ ଚାଲ ବସ୍। ତ ଫ୍ରେଣ୍ଡସ୍, ଇ ଦୁକାନ ନିକେ ଯିବାର ଅଛେ। ତ ଫାଇନାଲି ପହଞ୍ଚି ଆସଲି ନ। ଆଉ ଦେଖ, ଇ ଦୁକାନଟା ଇ ଉପରେ ହିଁ ଅଛେ, ଇନୁ ହିଁ ରାସ୍ତା ଅଛେ। ତ ଯିମା ଉପରକେ, ଆଉ ସେନ ପଚରାମା କେନ୍ତା କେନ୍ତା ଜିନିଷ ମାନେ ମିଲୁଛେ ଆଉ କେନ୍ ଅଫର ମାନେ ଅଛେ ଯେ। ତ ଚାଲ, ଉପରକେ ଡାଇରେକ୍ଟଲି ଯିମା। ଇନୁ ହିଁ ଉପରକେ ଯିମା। ୱେଲକମ୍, ଆପଣମାନଙ୍କୁ ବି ସ୍ୱାଗତ। ଚାଲ ଭାଇ। ତ ଫ୍ରେଣ୍ଡସ୍, ଦୁକାନକେ ଦେଖାବାର ଆଘନୁ କ୍ୟୁଟ୍ ଝିଅନୁ ଗୁଟେ ପଚରି ଦଉ କି ଦୁକାନ କେନ୍ତା ଅଛେ ଯେ, କାଣା କାଣା ମାନେ ସାମାନ ମାନେ ମିଲସି ଯେ, ତ ଆପଣ କହିଦେବେ, ଆଉ ତାପରେ ଯାକ ଆପଣମାନଙ୍କୁ ମୁଇଁ ଦୁକାନ ଦେଖାମି ବସ୍। ଇଟା ସମ୍ପୂର୍ଣ୍ଣ ଲେଡିଜ୍ ଗାର୍ମେଣ୍ଟ। ଇନୁ ଝିଅମାନଙ୍କର ସାମାନ ଓ ମା ମାନଙ୍କର ସାମାନ ମିଲସି। ଇନୁ ସାବିତ୍ରୀ ଲାଗି ଗିଫ୍ଟ ଅଫର ଅଛେ। ଇଟା ସେ ଗିଫ୍ଟ, ଇନକେ ବୁଲି ଆସବେ, ବହୁତ ବି ବଢ଼ିଆ ବଢ଼ିଆ ସାମାନ ମିଲସି। ପୁଅମାନଙ୍କର 10 ବର୍ଷର ସାମାନ ମିଲସି। ଇଟା ଯେନ୍ ଜିନିଷ ଚାହିଁବେ ସେଟା ଝିଅମାନଙ୍କରଟା ସବୁ ମିଲବା। ଆଉ ଶାଢ଼ୀ ପଟା ସବୁ ରଖିଛୁ, ସମ୍ବଲପୁରୀର ବି ବଢ଼ିଆ କଲେକ୍ସନ ମାନେ କରିଛୁ। ଥରେ ନୂଆ ଦେଇଛୁ, ଏଇଟା 3 ମାସ ହଉଛେ ଦୁକାନକେ, ଥରେ ଆସିକିରି ବୁଲିକିରି ଦେଖୁନ୍। ଦେଖ, ଇଟା ହିଁ ଯେନ୍ଟା କି ଅଫର ଚାଲିଛେ ସାବିତ୍ରୀ ବ୍ରତର ଲାଗି, 20% ଡିସକାଉଣ୍ଟ ଆଉ ଗିଫ୍ଟ ମାନେ ବି ମିଲବା ବସ୍। ତ ଫ୍ରେଣ୍ଡସ୍, ତ ଇ ସବୁ ଆଡ଼େ ମୁଇଁ ଦୁକାନଟା ଆପଣମାନଙ୍କୁ ପୁରା ଦେଖେଇ ଦଉଛେଁ, ଆଉ ଶାଢ଼ୀ ମାନେ ଯେନ୍ଟା କି ଦେଖମା ସମ୍ବଲପୁରୀ ଶାଢ଼ୀ ମାନେ ବି, ତ ସେଟା ଆପଣମାନେ ଟିକେ ଚେକ୍ କରୁନ୍ ସିନେମେଟିକ୍ ହିସାବେ। ସମ୍ପୂର୍ଣ୍ଣ ଲେଡିଜ୍ ଗାର୍ମେଣ୍ଟରେ ସାବିତ୍ରୀ ସ୍ପେଶାଲର ଲାଗି ଅଫର ଚାଲିଛେ। ସମ୍ବଲପୁରୀ ଉପରେ 25 ତାରିଖ ନୁ ଷ୍ଟାର୍ଟ ହେଲାନ, 19 ତାରିଖ ତକ୍ ଅଛେ। ଆଉ ତାର ସାଙ୍ଗେ ଗିଫ୍ଟ ଗୁଟେ ଫ୍ରି ଅଛେ, ବଢ଼ିଆ ବଢ଼ିଆ ଗିଫ୍ଟ ମିଲୁଛେ। ଇଟା ହଉଛେ, ଦେଖ, ଶାଢ଼ୀ ମାନେ ଦେଖ, ଇଟା ଏ କହେସନ୍ ବିଚିତ୍ରା ଶାଢ଼ୀ, ଦେଖ କେତେ ବଢ଼ିଆ ଡିଜାଇନ ଅଛେ। ଆଉ ଇଟା ଗୁଟେ ଦେଖ, ନୂଆ ଭେରାଇଟିର ଶାଢ଼ୀ, ଅସ୍ମିନୀ ଶାଢ଼ୀ କହେସନ୍ ଇଟାକେ, ନୂଆ ଡିଜାଇନର ଶାଢ଼ୀ, ତପୋଇ ଶାଢ଼ୀ କହେସନ୍। ଦେଖ, ତାର ଭିତରର କାମ ବି ବଢ଼ିଆ ହେଇଛେ। ତପୋଇ ଶାଢ଼ୀ କହେସନ୍ ଏଟାକେ। ଆସୁନ୍, ବୁଲିକି ଦେଖିକି ଯିବେ, କେନ୍ତା କେନ୍ତା ଅଛେ, ରେଟ୍ ଫେଟ୍ କେନ୍ତା ଲାଗୁଛେ, ବୁଲିକି ଦେଖିକି ଯିବେ। ମୟୂର ଅଛେ। ଆଠଟା ଧଡ଼ି ଅଛେ ଏ ଶାଢ଼ୀ। ଫ୍ରେଣ୍ଡସ୍, ଆଜ୍ଞା ଘରେ ଆସିଥିଲେ ଯେନ୍ଟା କି ଇନକେ ଘିନି, ବେଲେ ତାହାକୁ ପଚରିଦେମା ଡାଇରେକ୍ଟଲି ଯେନ୍ଟା କି କେନ୍ତା ସାମାନ ମାନେ ମିଲୁଛେ ଆଉ କେନ୍ତାଟା ମାନେ ମିଲୁଛେ। ହଁ, ଆମର ଇ ସାମାନଟା ତ ବହୁତ ବଢ଼ିଆ ବଢ଼ିଆ ସାମାନ ରଖିଛନ୍। ଆଉ ଝିଅ ପିଲାମାନଙ୍କର ସାମାନ ଯେତେ ବି ହଉଛେ, ଆମେ ଯେତେ ବି ସାମାନ ନେଲୁନ, ଖରାପ ନାଇଁ ବାହାରେ। ଆଉ ଯେନ୍ ଟାଇପ୍‌ର ଦେଖାଲେ, ସେ ଟାଇପ୍‌ର ଇ ଦୁକାନରେ ଦେଖେଇ ପାରୁଛୁଁ। ଆଉ ସମ୍ବଲପୁରୀ ଶାଢ଼ୀ ଉପରେ ବି ଏକ ନମ୍ବର ଶାଢ଼ୀ ମାନେ ରଖିଛନ୍। ସେ ଶାଢ଼ୀ ମାନଙ୍କୁ ଦେଖିଲେ ଯେନ୍ଟା କି କମ୍ ଦାମରେ ବି ଭଲ୍ ଶାଢ଼ୀ ମିଲି ପାରୁଛେ। ସେ ଶାଢ଼ୀ ମାନଙ୍କର ଦାମ ଉପରେ ବହୁତ ବଢ଼ିଆ ଅଛି। ଫ୍ରେଣ୍ଡସ୍, ଇହାଦେ ଆପଣମାନଙ୍କର ଯେନ୍ଟା କି ୱେଟ୍ ଥିଲା, ତ ଏଇଟା ହଉଛେ କାଣା କି ଏଇଟା? ଲେହେଙ୍ଗା। ଲେହେଙ୍ଗା। ଓଏ ଭାଇ। ବହୁତ ଓଜନ ଅଛି। ଏଇଟା ଚେକ୍ କର ଭାଇ ସାହେବ। ଦୁପଟ୍ଟା। ବହୁତ ଓଜନ ଲାଗୁଛି ଗୋ। ଏଇଟା ପିନ୍ଧଲା ପରେ ନା ଫାଇନାଲ ଲୁକ୍‌ଟା ଦେଖ, ଏନ୍ତା ଦିଶବା ଭାଇ। ଆଉ ଗୋଟେ ଆପଣମାନଙ୍କୁ ସିକ୍ରେଟ ଜିନିଷଟେ ଦେଖେଇ ଦଉଛେଁ, ଯେନ୍ଟା କି ଇଆଡୁ ପଛାଡୁ ଧରିଛନ୍। ପୁରା ନି ପିନ୍ଧି ନା, ଖାଲି ଡେମୋ ଲାଗି, ଆପଣମାନଙ୍କୁ ଦେଖାବାର ଲାଗି ଖାଲି ଏଇଟା ଶୋ କରାହେଲା। ଖରାରେ ପିନ୍ଧି ପାରବୁ। ତ ଫ୍ରେଣ୍ଡସ୍, ଇନକେ ଆସବାର୍ ଲାଗି ହେଲେ ଇନର୍ ଲୋକେସନଟା ଟିକେ ଆପଣମାନକୁ ଜାନବାର୍ ପଡ଼ବା, ଯେନ୍ଟା କି ଇନ ପଚରେଇ ଦେମା ଲୋକେସନଟା କେନ ଅଛେ ଯେ। ଆଉ ଆପଣମାନେ ଆସୁନ୍, ଦୁକାନଟା ମତେ ବି ବହୁତ ବଢ଼ିଆ ଲାଗଲା। ଆଉ ଯେନ୍ଟା କି ଆପଣମାନକୁ ତ ମୁଇଁ ଦେଖେଇଦେଲି, ବହୁତ ବଢ଼ିଆ ଅଛେ। ଇଟା ଲେଡିଜ୍ ମାନକର୍ ଲାଗି। ଆଉ କେତେ ବର୍ଷନୁ ପିଲାମାନଙ୍କଟା? 10 ବରଷରୁ। 10 ବରଷନୁ ତଲକେ ପିଲାମାନଙ୍କଟା ମିଲୁଛେ। ତ ଆସୁନ୍ ଆଉ ଆପଣମାନେ ଚେକ୍ ଟିକେ କରୁନ୍। ଆଉ ସମ୍ବଲପୁରୀ ଡିଜାଇନ ମାନେ ବହୁତ ବହୁତ ବଢ଼ିଆ ବଢ଼ିଆ ମାନେ ମିଲୁଛେ, ଯେନ୍ଟା କି ଆପଣମାନକୁ ତ ମୁଇଁ ଦେଖେଇଦେଲି। ତ ଇନର୍ ଲୋକେସନ ଟିକେ ଜାନି ପକାମା ବସ୍। ଆମର୍ ଦୁକାନଟା ନଗାଁ କରେ ଅଛେ, ଖେଲ ପଡ଼ିଆର ପାଖେ ସାହୁ ମେଡିକାଲଟେ ଅଛେ, ତାର ଉପର ଷ୍ଟିଆରେ ସମ୍ପୂର୍ଣ୍ଣା ଲେଡିଜ୍ ଗାର୍ମେଣ୍ଟ। ଏଭେ 3 ମାସ ହଉଛେ ନୂଆ ଖୁଲିଛେ। ଆସୁନ୍, ବୁଲିକି ଯିବେ, ଦୁକାନ କେନ୍ତା ଲାଗୁଛେ ଦେଖିକି ଯିବେ। ତ ଫ୍ରେଣ୍ଡସ୍, ଦେଖ, ଇନ ଯେନ୍ଟା କି ବିକାଶ ଭାଇ ରହେସି, ବେଲେ ତାକର ଦୁଇଟା ମେଡିକାଲ ଅଛେ ଆଉ ଗୁଟେ କପଡ଼ା ଦୁକାନଟେ ଅଛେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇଦେଲି। ମେଡିକାଲ ଇନ ଗୁଟେ ଦୁକାନଟେ ଅଛେ, ଇତାର ଉପରେ ହିଁ କପଡ଼ା ଦୁକାନ ଅଛେ। ଆଉ ଗ୍ୟାସ୍ ଲାଇନ୍ ଯେନ୍ଟା କି ମେଡିକାଲଟେ ଅଛେ, ଯେନ୍ଟା ସୁଧୀର ଆର୍ ବିନୋଦ ରହେସନ୍। ତ ଏଟା ହିଁ ବିକାଶ ସେନ ରହୁଥିଲା ଗ୍ୟାସ୍ ଲାଇନ୍, ଆଉ ଇନକେ ଟ୍ରାନ୍ସଫର ହେଇଗଲା ନଗାଁ ନିକି ଭାଇ। ତ ଫ୍ରେଣ୍ଡସ୍, ଦୁକାନଟା କେନ୍ତା ଲାଗଲା ଯେ ଆପଣମାନେ ଟିକେ କମେଣ୍ଟ କରିଦେବେ। ଆଉ ହଁ, ଇହାଦେ ମୁଇଁ ସାଙ୍ଗେ ସାଙ୍ଗେ ଘରକେ ହିଁ ବାହାରୁଛେଁ ନ। ତ ଚାଲ, ଆଉ ଆସୁନ୍ ଟିକେ ଭିଜିଟ୍ କରୁନ୍, ଯେନ୍ଟା କି ଦୁକାନଟା ବହୁତ ବଢ଼ିଆ ଲାଗଲା। ଆଉ ଆପଣମାନଙ୍କୁ ବି ବହୁତ ବଢ଼ିଆ ଲାଗ୍ବା। ଆସୁନ୍, ପହେଲା ଘିନୁନ୍ ଆଉ ଘିନି କରି ଯାଉନ୍।